ଥିଲା ଆପଣଙ୍କଠୁ କିଛି ହେଲେ କାଁ କର୍ମା, ସମିଆ ନାଇଁ ବୁଝେ କାହାରିର୍ ମନ କଥା। ଧନ୍ୟବାଦ ନାନୀ। ମା ଯଦି ହେବା ହାଟଶାଲ୍ ଆମର୍, ବାପ୍ ହାଟଶାଲର୍ ଖଞ୍ଜା। ଆରେ ମା ଯଦି ହେବା ହାଟଶାଲ୍ ଆମର୍, ବାପ୍ ହାଟଶାଲର୍ ଖଞ୍ଜା। ବିକି ପାରେ ନିଜକୁ ବିପଦ ଆଇଲେ, ବାପ୍ ନୁ କିଏ ଅଛେ ବଝା, ବାପ୍ ନୁ କିଏ ଅଛେ ବଝା। ଡକ୍ଟର ସୁଧାଂଶୁ ଭୂଷଣ ଷଣ୍ଢ ଆଜ୍ଞାକର୍ କଲମ ନୁ ନିଥରି ଆସିଥିବା ତାକର୍ ମୁହଁନୁ ଗୁଟେ ସୁନ୍ଦର ମାର୍ମିକ କଥନଟେ, ଝି ଲାଗି ଘରଟେ, ଆସୁନ୍ ଶୁନମା। ସମକୁ ଜୁହାର। ଶୁଭୁଛେ ମୁଇଁ? ଆଜ୍ଞା। ଆଜ୍ଞା, ଶୁଭୁଛେ। ହଁ, ଧନ୍ୟବାଦ, ମତେ ସୁଯୋଗ ଦେଲେ। ଝିର୍ ଲାଗି ଘରଟେ। ଚୀନ୍ ଦେଶର୍ ଗୁଟେ ସତ୍ ଘଟଣାର୍ କଥା ଇଟା। ଏନ୍ତା ଗୁଟେ ଦୁରୁଷ୍ ଦିନେ ସାମାଜିକ୍ ମିଡ଼ିଆନେ ଫେଲି ଗଲା ଯେ ସାରା ଦୁନିଆର୍ ବିବେକ୍ ବିଚାର୍ ଆଉ ମନ୍‌କେ ଦହଲେଇ ପକାଲା। ସମିଆ ଥିଲା 2017 ମସିହା ଆର୍ ଠାନ୍ ଥିଲା ଚୀନ୍‌ର ସିଚୁଆନ୍ ପ୍ରଦେଶ। ଇନେ ଗୁଟେ ଚାଷୀ ପରିବାର୍ ରହୁଥିଲେ। ଘରେ ଥିଲେ ଦୁହି ପରାନୀ ଆଉ ତାକର୍ 2 ବଛରିଆ ଝି ଜିଆଙ୍ଗ ସିନଲେଇ। ଛୁଆଟା ହେଲା କି ଘର୍ ଖୁସିନେ ଭରିଗଲା। ଝି ପାଇକିରି ମା ବୁଆ ବହୁତ୍ ଖୁସିନେ ରହୁଥିଲେ। ଧୀରେ ଧୀରେ ଛୁଆ ବଡ଼୍ ହେବାର୍‌କେ ଲାଗଲା। କିନ୍ତୁ ଛୁଆ ଯେନ୍ତା ସୁନ୍ଦର୍ ଗୁଲଗୁଲିଆ ପହେଲା ଥିଲା, ସେନ୍ତା ଆଉ ନାଇଁ ରହେଲା। 2 ମାସ୍ ପରେ ଜନା ପଡ଼ଲା ଯେ ସେ ଥାଲାସେମିଆ ଲେଖେ ଗୁଟେ ବଢ଼େ ରକତ୍ ବିକାର୍ ରୋଗ୍‌ର ଶିକାର୍ ହେଇଛେ। ଇ ରୋଗ୍‌ରେ ରକ୍ତ କଣିକାରେ ହିମୋଗ୍ଲୋବିନ୍ କମ୍ ହେସି, ଯେନ୍ଟା କି ଶରୀର୍‌ରେ ଅମ୍ଳଜାନ୍‌କେ ନେସି ଆନ୍ସି। ଇଟା ଗୁଟେ ଆନୁବଂଶିକ ରୋଗ୍ ଆଏ, ପିଢ଼ି ପରେ ପିଢ଼ି ଡେଗୁଥିସିନ, ଯେନ୍ଟା ଜୀବନ୍ ଭର୍ ରକତ୍ ସଂଯୋଜନ ଆର୍ ଚିକିତ୍ସାର୍ ଦରକାର୍ କର୍ସି। କହେବାର୍‌କେ ଗଲେ ସଠିକ୍ ଭାବେ ଇତାର୍ ସିଧା ସିଧା ଆର୍ ସହଜ୍ ଇଲାଜ୍ କିଛି ନାଇଁନ। ଜିଆଙ୍ଗ ସିନଲେଇ ପରୁହାଁ ଛୁଆ, ଦୁହି ପରାନୀ ଜୀବନ୍‌ନୁ ବେଶୀ ଭଲ୍ ପାଉଥିସନ୍। ହେଲେ ଦୈବୀ ନାଇଁ ସହେଲା। ନୁକ ପତ୍ରେ କୁଆ ହଗିଦେଲା ଯେନ୍ତା, ଛୁଆକେ ବେମାର୍ ଘୁଟି ଦେଲାନ। ଜିଆଙ୍ଗ ଲିଓଙ୍ଗ ଆର୍ ତାକର୍ ସିଆନୀ ଡେଙ୍ଗ୍ ମିନ୍ ଦୁହେ ବହୁତ୍ ପରିଶ୍ରମ କରିକି ଛୁଆର୍ ଚିକିତ୍ସା ଲାଗି ତାକର୍ ସବୁ ଜମା ପୁଞ୍ଜିକେ ସାରିଦେସନ୍। ଅଲଗା ମାନକର୍‌ନୁ ଉଧାର୍ ବାଡ଼ି ବି କର୍ଲେନ। ପହେଲା ପହେଲା କିଛି ଲୋକ୍ ଦେଲେ, ହେଲେ ଯେଭେ ଜାନ୍‌ଲେ ଯେ ଛୁଆ ଆଉ ନାଇଁ ହଏନ, ଆଉ କେହି ପଏସା ଦେବାର୍‌କେ ରାଜି ନାଇଁ ହେଲେ। ଇନୁ ସେନୁ କରି ଯୁଗାଡ଼୍ କରି ଯଥା କଥା କରି ଚିକିତ୍ସାକେ ଜାରି ରଖ୍‌ଲେ। ଧୀରେ ଧୀରେ ତାକର୍ ଆଶା ଭରସା ବି ଛିଡ଼ି ବସୁଥାଏ। ଶେଷ୍‌କେ ଡାକ୍ତର୍ କହେଲେ, ଯଦି ପହେଲା ଛୁଆ ଥାଲାସେମିଆ ମେଜର୍ ହେଇଛେ ଆଉ 2 ନମ୍ବର୍ ଛୁଆଟା ପୁରା ସୁସ୍ଥ ଜନମ୍ ହେଲା, ହେଲେ ସେ ଛୁଆର୍ ଜନମ୍ ସମିଆ ନାଲୀ ରକତ୍‌ରୁ ଷ୍ଟେମ୍ ସେଲ୍‌କେ ସଙ୍ଖଲି କରି ରଖି ଲାଗ୍‌ବା, ଆଉ ଇଟା ପହେଲା ଛୁଆକେ ଠିକ୍ କରବାକେ ବ୍ୟବହାର୍ ହେଇପାରବା। କିନ୍ତୁ ଇଟା ଯେ 100% ସଫଲ୍ ହେବା ବୋଲି ଗ୍ୟାରେଣ୍ଟି ନାଇଁନ। ଇତାର୍ ସଫଲତା 50ରୁ 80% ରହିପାରେ। ଜନମ୍ ବେଲୁ ଯଦି ଇତାର୍ ଷ୍ଟେମ୍ ସେଲ୍ ରଖା ହେଇଥିତା, ହେଲେ ଆଏଜ୍ ଇ ଛୁଆଟା ବଞ୍ଚି ଯାଏତା। ଫିର୍ ବି ତାର୍ ଭାଏ କି ବହେନ୍‌ଟେ ହେଲେ, ସେ ତାର୍ ଜନମ୍ ହେଲା ରକତ୍ ନାଲୀରୁ ରକତ୍ ବ୍ୟବହାର୍ କରି ଇତାକେ ବଞ୍ଚେଇ ହେବା। ଜିଆଙ୍ଗ ଆର୍ ଡିମ୍ ଛୁଆର୍ ଲାଗି ଏତେ ପାଗଲ୍ ହେଇଯାଇଥିଲେନ ଯେ ଇ କଥା ଜାନ୍‌ଲା କି ଦୁହି ପରାନୀ ଆର୍ ଗୁଟେ ଛୁଆକେ ଜନମ୍ ଦେବାର୍‌କେ ନିଜକୁ ପ୍ରସ୍ତୁତ କରିଦେଲେ। ଡିମ୍ ଦିହେଁ ବୁହିଲା କି ପେଟର୍ ଛୁଆକେ ନିରୋଗୀ କରବାର୍‌କେ ଯେନ୍ ଡାକ୍ତରୀ ପ୍ରକ୍ରିୟାଟା ଲାଗ୍‌ସି, ମାନେ ଦରକାର୍ ପଡ଼୍‌ସି, ସେଟା ଏତ୍କି ଖର୍ଚ୍ଚା ଏ ଯେ ଇତାର୍ ଖର୍ଚ୍ଚା ଉଠାବାର୍ ବି ତାକର୍ ପକ୍ଷେ ଆଉ ସମ୍ଭବ୍ ନାଇଁ। ଦୁହିକର୍ ବୁଦ୍ଧି ବାଟ୍ ହଜିଗଲା। କାଣା କରବେ, କାଣା ନାଇଁ, କିଛି ବୁଝି ନାଇଁ ପାରୁଥିଲେ। ଧୀରେ ଧୀରେ ସହଯୋଗର ସବୁ ଧାର୍ ଟୁଟ୍‌କି ବସ୍‌ଲା। ଆର୍ କିଛି ଉପାୟ ନାଇଁ ପାଇକରି ଛାତିକେ ପଥର୍ କରି ଶେଷ୍‌କେ ଚିକିତ୍ସାକେ ଛାଡ଼ବାର୍ ନିଷ୍ପତ୍ତି ନେଲେ। ଲିଓଙ୍ଗ ନିଜର୍ ଗାଁନେ ତାକର୍ ଝିର୍ ଲାଗି ଗୁଟେ ସୁନ୍ଦର୍ କବର୍ କୁଡ଼ି ଦେଲେ। ଆଉ ସବୁ କାମ୍ ବୁତା ପକେଇକିରି ପୁରା ଦିନ୍ ଛୁଆର୍ ସାଙ୍ଗେ ବିତାଲେ। ସେ ଗାଡ଼ ଭିତରେ ଛୁଆର୍ ସଙ୍ଗେ ଶୁଇଲେ, ଖେଲଲେ, ଆର୍ ନାନା ପ୍ରକାରେ ଛୁଆକେ ସେନେ ରଖିକରି ସମିଆ ବିତାଲେ। ତାଙ୍କର୍ ଉଦ୍ଦେଶ୍ ଥିଲା ଯେ ତାକର୍ ଝି ମଲା ବେଲକେ ଯେନ୍ତା କବର୍‌ନେ ରହିକେ ନାଇଁ ଡରବା। ସବୁଦିନେ ସେ ଛୁଆକେ ନେଇକିରି ସେ କବର୍ ଭିତରେ ଶୁଉଥିଲେ, ଖେଲୁଥିଲେ, ତାର୍ ଅଭ୍ୟାସ୍ ହେବା ବୋଲି। ସେ ସବୁଦିନେ ଇ ଅଭ୍ୟାସ୍ କଲେ ଆଉ ଛୁଆକେ କେନ୍ତା ସୁଖେ ରହେବା କବର୍ ଭିତରେ ବୋଲି ସବୁ ଚେଷ୍ଟା ତାକର୍ ଲଗେଇଦେଲେ। ଗୁଟେ ବାପ୍ ମା ଲାଗି ନିଜର୍ ପେଟର୍ ଖୁଲା ଦିହର୍ ଅଁସ୍‌କେ ମାଟି ତୁପି ଦେବାର୍ ଦିନ୍ ଗନବାର୍‌ଟା କେଡ଼େଟେ ଦୁଃଖ୍ ଯେ ଜିଆଙ୍ଗ୍ ଲିଅଙ୍ଗ୍ ଆଉ ତାକର୍ ସିଆନୀ ଏକା ଜାନିଛନ୍। ଯେଭେ ପାଖର୍ ଆଖର୍ ଲୋକ୍ ଦେଖଲେ, ଭାବଲେ, ଜିଆଙ୍ଗ୍ ଦୁହି ପରାନୀ ପାଗଲ୍ ହେଇଗଲେନ ଗୋ। ଧୀରେ ଧୀରେ କଥା ସବୁଆଡ଼େ ଫେଲିଗଲା। ୟୁଟ୍ୟୁବର୍ ଆଉ ରିପୋର୍ଟରମାନେ ଜିଆଙ୍ଗ୍ ଲିଅଙ୍ଗ୍ ଆଉ ତାକର୍ ସିଆନୀକେ ପ୍ରଶ୍ନ କଲେ ଯେ, ତୁମେ କାଏଁ ଯେ ଏନ୍ତା କରୁଛ? ଜିଆଙ୍ଗ୍ ଲିଅଙ୍ଗ୍ କହେଲେ, ଆମେ ଥରେ ଧୋକା ଖାଇଛୁଁ, ଆଉ ଆମର୍ ପାଖେ କିଛି ଉପେ ଚାକର୍ ନାଇଁନ। ମୁଇଁ ଖାଲି ଏତ୍କି ଚିନ୍ତା କରୁଛେଁ ଯେ ମୋର୍ ଛୁଆଟା ଇ ଢୁଡ଼ା ଭିତରେ ଯେନ୍ତା ନାଇଁ ଡରୁ। ଛୁଆକେ ଖେଲେଇ କରି ଅଭ୍ୟାସ୍ କଲେ ମରିଗଲା ପରେ ସେ ଶାନ୍ତିରେ ଏକ୍ଲା ଭି ରହିପାରବା। ଇଥିର୍ ଲାଗି ମୁଇଁ ଅଭ୍ୟାସ୍ କରୁଛେଁ, କାରଣ ମୋର୍ ପାଖେ ଇତାର୍ ଛଡ଼ା ଆଉ କେନ୍ସି ଚାରା ନାଇଁନ। ମୁଇଁ ହାରି ଯାଇଛେଁ, ମୁଇଁ ହାରି ଯାଇଛେଁ। ତାର୍ ସିଆନୀ ଡେଙ୍ଗମିନ୍ ବି କହେଲେ, ମରଦ୍ ଆଉ ସରଗ୍ ବୋଲି କିଛି ନାଇଁ ଥାଏ ଗୋ। ଆମର୍ ଛୁଆ ସବୁଦିନ୍ ଆମର୍ ଆଖି ସାମ୍ନାରେ ରହେବା। ଆଉ ସେଥିର୍ ଲାଗି ତାର୍ ବାପା ତାର୍ ଲାଗି ଗୁଟେ ସୁନ୍ଦର୍ ଘର୍ ବନେଇ ଦେଇଛନ୍। ଇ ଖବର୍ ସାରା ଦୁନିଆକେ ଦହଲେଇ ଦେଲା। ଇ ଆଧୁନିକ୍ ବିଜ୍ଞାନ ଯୁଗେ ଗୁଟେ ଗୁଟେ ଗରିବ୍ ବାପ୍ ନିଜର୍ ଛୁଆର୍ ଜୀବନ୍ ବଞ୍ଚେଇକେ ଏତ୍କି ମରେହସ୍ ମଜବୁର୍ ହେଇଯାଏସି କେଁ? ସବୁ ସଭ୍ୟ ସମାଜ, ବିଶ୍ୱ ସ୍ୱାସ୍ଥ୍ୟ ସଂସ୍ଥା, ବିକଶିତ୍ ଆର୍ ପ୍ରଗତିଶୀଲ୍ ଦେଶର ସରକାରମାନଙ୍କର୍ ଲାଗି ଗୁଟେ ବଢ଼େଟେ ପ୍ରଶ୍ନ ହେଇ ରହିଗଲା ଜିଆଙ୍ଗ ସିନଲେଇ। ଧନ୍ୟବାଦ। ମୋର୍ କଥନ ସରଲା। ଇଟା ଗୁଟେ ସଂଗୃହୀତ କଥନ ଆଏ ସୋସିଆଲ ମିଡ଼ିଆରୁ। ସମକୁ ଜୁହାର। କଥାନୀକେ ମୁଇଁ ବହୁତ ସୁନ୍ଦର ତ।